ହ୍ୟାଲୋ ଗାଇସ୍, ଜୟ ମା ସମଲେଇ। ଆପଣମାନେ ବଢ଼ିଆ ଥିବେ, ମୁଇଁ ବଢ଼ିଆ ଅଛେ। ତ ଦେଖିପାରୁଥିବ, ମୁଇଁ ଆସିଛେ ଆମର, ମାନେ ଆମର ଗାଁ ଥି କରଛନ୍, ବୁଢ଼ା ଦେଉର ପୂଜା ହଉଛେ। ତ ଇଟା ମାନେ ଖାନା ଟାଇମ୍ ନ ଦେଖୁଛ, ଆମର ପାର୍ଟନର ଗୁଟେ ସେଟା ହାଏ କରୁଛନ୍, ଦେଖୁଛ ତ। ତ ଦେଖିଦିଅ, ଇଟା ମାନେ ଆମେ ବସିଛୁଁ ହୋ। ଏଇଟା ଆମର ମୋହନ ପାର୍ଟନର, ଦେଖିଦିଅ। ତ ଦେଖୁଛ, ସବୁ ଇଟା ଖଉଛନ୍, ମାନେ ଦାଏଲ୍, ମଟନ ଆଉ କାଣା ଗୋଟେ ହେଇଛେ। ତାପରେ ସିଆଡୁ ଆମର ଭଞ୍ଜା ଦିଟା ଦେଖିଦିଅ। ତ ଏଇଟା ମାନେ ଖାନା ଖାବାର ମାନେ ଦେଖୁଛ, ମାନେ ଗାଡ଼ି ମାନେ କେନ୍ତା ଅଛେ ଦେଖୁଛ ତ। ତ ଏଇଟା ପୁଡ଼ିଆ ଠେଲା ଏ, ଏଇଟା ମୋର୍ ଠେଲା ହୋ। ଦେଖିପାରୁଥିବ, ସନ୍ଧ୍ୟା ଦିନ ସିଧ୍ ବି କରି ଆସଲାନ। ତାପରେ ସିଆଡୁ ମାନେ ଆମର ଲାଗି ଟେଣ୍ଟ ଗୁଟେ ମାନେ ଯୋଗାଡ଼ କରାଯାଇଛେ। ଦେଖୁଛ ତ, ଆମର କର ପାର୍ଟନର ଚଢି ଯାଇଛନ୍। ମୁଇଁ ତ ପଚରାସି, ଡର ଲାଗ୍ସି କେଁ ବୋଲଛେ ଯେ, ନାଇଁ ଡର ଲାଗେ। ଆପଣ ମାନକେ ଡର ଲାଗ୍ସି? ମକେ ତ ଡର ଲାଗ୍ସି ବି, ଅଣ୍ଟା ଥର ଥର ଯାଏସି। ଦେଖୁଛ, ସନ୍ଧ୍ୟା ଟାଇମ୍ ବି ହେଇଗଲାନ, ଏଇଟା ଆମର ଭାଇ ମାନେ ବସିଛନ୍। ତ ଦେଖିପାରୁଥିବ, ଏଇଟା ମାନେ ପୁଡ଼ିଆ ଠେଲା ବି ହେଇଗଲାନ ରେଡି ଆମର ପାର୍ଟନର ର। ଦେଖୁଛ ତ, ଆମର ପାର୍ଟନର ସେଟା। ତାଙ୍କର ପୁଡ଼ିଆ ଠେଲା ଏଇଟା ମାନେ କରଛନ୍, ସେନ ହୋଟେଲ ଅଛେ, ଏଇଟା ପିଲା ଛୁଆର ଖେଲବାଟା ଦେଖୁଛ। ତ ଦେଖିପାରୁଥିବ, ଆମର ପାର୍ଟନର କାଣା ମାକର ଏମିତି ଓହ୍ଲେଇଛନ୍। ଚାଲ ତାଙ୍କର ପାଖକେ ଯାଇକରି ପଚେଇ ଦେଖମା କେନ୍ତା ଲାଗୁଛେ ଯେ କି କାଣା କହୁଛନ୍ ଯେ। ହଁ ପାର୍ଟନର, କାଣା କହିବେ କି? ଆମର ଗୁରୁର ଚ୍ୟାନେଲକୁ ସବସ୍କ୍ରାଇବ କର, ଲାଇକ୍ କର, କମେଣ୍ଟ କର, ସେୟାର କର, ଆର୍ ବିନ୍ଦାସ ନେ ସବସ୍କ୍ରାଇବ କର। ତ ଫ୍ରେଣ୍ଡ, ଦେଖ, ଆମର ମାମୁଁ ଗୁଟେ କାଣା ମାକର ଏନ୍ତା ଚଢିଛେ, ଦେଖୁଛ ତ, ମାନେ ଟ୍ୟୁବଲାଇଟ ବାନ୍ଧୁଛେ, ଦେଖୁଛ ତ ତାର ପୋଜିସନ। ତ ଏଇଟା ଆମର ରେଡି କରାଯାଉଛି। ତ ଆମର ପାର୍ଟନର ବି ଦେଖୁଛ, ତାଙ୍କର ପୁଡ଼ିଆ ଠେଲାକେ ଠାନି ଦେଇକରି ଏନେ ଆସିଛନ୍। ତ ଦେଖିପାରୁଥିବ ଆମର ମନ୍ଦିରର ଦୃଶ୍ୟ, ରାତିର ସମୟ, ରାତି ନ ମା ଭଉଣୀ ମାନେ ଖାନା ଖାଉଛନ୍। ତ ଦେଖିପାରୁଥିବ, ଶୀତେ ଶୀତେ ମାନେ ଲୋକମାନେ ଶାଲ, ସିଟୁଅର ମାନେ ଉଡ଼ି ଉଡ଼ି କରି ଆସୁଛନ୍। ଦେଖୁଛ ତ, ଆମର ମାନେ ଯିଏ ଯିଏ ଖାଇସାରିଲେନ, ସେମାନେ ନାଟ ଦେଖବାର୍ ଲାଗି ବସି ପଡିଲେନ। ଦେଖୁଛ ତ, ମାନେ ଦେଖି ପାରୁଥିବ, ଏଇଟା ମାନେ ମନ୍ଦିର, ଆମର ଭାଇ ଦୁଇଟା। ହ୍ୟାଲୋ ଗାଇସ୍, ଆମେ ସବୁଦିନ ଗୁପଚୁପ ଖାଇ ଆସୁ। ତ ଏଇଟା ରାତିର ସମୟ, ଦେଖି ପାରୁଥିବ, ଖାନା ଖାଉଛନ୍। ତ ଦେଖିଛ ରାତିର, ତ ଭିଡିଓ ଭଲ୍ ଲାଗ୍ସି ବେଲେ ଭାଇ ପ୍ଲିଜ ୟାର, ଲାଇକ୍, କମେଣ୍ଟ, ସବସ୍କ୍ରାଇବ କରିଦେବ ହୋ। ଭିଡିଓ ଆଜି ଲାଗି ଏତ୍କି। चलो मिलते हैं नेक्स्ट वीडियो के साथ।